ନିତିଦିନିଆ ଅତି ବ୍ୟବହାର୍ଯ୍ୟ ଜିନିଷ୍ ମାନେ ଯେନ୍ତା ଆମେ ବ୍ୟବହାର କରୁଛୁଁ, ସବୁଦିନିଆ ରୁଟିନ୍ ଭିତରେ ଯୁଡ଼ି ହେଇଗଲାନ ସକାଲେ ଉଠିକରି ଚାଲବାରଟା। ନିଦ୍ ଭାଙ୍ଗି ଯାଇଥିସି 5:30 ବଜେନୁ। ନିତ୍ୟକର୍ମ ସାରୁନ୍ ସାରୁନ୍ ସକାଲର 6, ଠିକ୍ ସୂର୍ଯ୍ୟ ଉଦବାର୍‌କେ ବି ଯଉଛନ୍। ପ୍ୟାଣ୍ଟ ସାର୍ଟ ଚପଲ ପଣେ ପିନ୍ଧିକରି ଘରୁ ବାହାରୁନ୍ ବାହାରୁନ୍ NH ରାସ୍ତାକେ ପହଞ୍ଚୁନ୍ ସାର୍ ଦେଖବାର୍‌କେ ମିଲସନ୍ ଗୁଟେ ନୂଆ ତରିକାର ଜୀବନ ଜୀବିକାରେ ଜିଉଁଥିବାର ଗୁଟେ ପରିବାର। ହାଣିଟେ ଗଢ଼ବାରଟା ଜଣେ ସେଟା ଗଢ଼ି ନି ପାରେ, ଗୁଟେ ଟିମ୍ ୱାର୍କ ହେସି, ପରିବାରର ସବୁ ସଦସ୍ୟ ଲାଗବାର୍‌କେ ପଡ଼୍ସି। ମାଟିକେ ତାଙ୍କର୍ ତରିକାରେ ଆକାର ପ୍ରକାର ଦେଇକରି ପୁଢ଼ା ହେସି ଗୁଟେ ଭାଟିରେ। ଯେ ଏଇଟା କେନ୍ ଗାଁ ଯିବ ଭାଇ? ମାଧିଆପାଲି ଯିମା ଏଇଟା। ମାଧିଆପାଲି ଯେନ୍ ଯିବ? ହଁ। ଇଟା ସାଇକେଲ ଏତ୍କିଟେ, ସେ ଟ୍ରକ୍ ବାଗିର୍ ସାମାନ ଧରି ଆଉଛ ଯେ? ହଁ, ଛୁଆ ଦିନୁ ତ ମେହନତ କରିଛୁଁ, କିଛି କାମ ଧନ୍ଦା ନି ମିଲବା। ଆଚ୍ଛା। ହଁ। ଆଚ୍ଛା, ଆଚ୍ଛା। ବୋଇଲେ ତୁମର ବୟସ କେତେ ହେବା ଇଟା? ମୋର ବୟସ ଏଟା 25। 24-25 ବର୍ଷର ଜୁଆନ ପିଲା ମଜା ମଜଲିସ୍ ଖେଲା ବୁଲା ଟାଇମ୍‌ରେ କିମ୍ବା ପଢ଼ାପଢ଼ି କରିକରି ସମିଆ କଟାବାର ଟାଇମ୍‌ରେ ଅଧ ରାତନୁ ଉଠିକରି ପେଟ୍ ପାଟନାର ଚିନ୍ତା କରବାର୍‌କେ ପଡୁଛେ। କଳା ରଙ୍ଗର ଗୁଟେ ପଡ଼ିଥିବାର ମାଏଟ୍‌ମୁଡ଼ାକେ ପରିଶ୍ରମ କରିକରି ବ୍ୟବହାର୍ଯ୍ୟ ଗୁଟେ ସୁନ୍ଦର ଆକାର ଦେବାରଟା ବିଶ୍ୱକର୍ମା ଗଢ଼େର୍ ସାଙ୍ଗେ ସମାନ ବୋଲି କୁହାଯିବା। କୁମ୍ଭାର ପରିବାରର ଜଣେ ବ୍ୟକ୍ତି ଦିନ ସାରା କେନ୍ତା କରି ସେ 200-300 ଟଙ୍କା ଟଙ୍କା ଟଙ୍କାଟେ କରି ଏକଜୁଟ କରିଛନ୍, ଶୁନମା ଆସନ୍ ତାଙ୍କର ପାଟିରୁ। ଇ ଯେନ୍ ବେପାର କରୁଛ ତୁମେ, କେଭନୁ ଇଟା ଇ ବେପାର କଲନ? ହେଲାନ, ଛୁଆ ଦିନୁ ବୋଲେ ହେଲାନ, ପଛେ 15-16 ହେଲାନ, ମୁଇଁ ଜାନଲା ଦିନୁ। ତୁମର ଗାଁ କେନ୍ ଗାଁ, ନାଁ କାଏଁ? ମୋର୍ ନାଁ ଲବା ରଣା, ମୁଇଁ ଲଖପାଲି। ଆଚ୍ଛା, ଇ ଯେନ୍ ଇଟା ଗୁଟେ ବନବାର୍ ଲାଗି କେତେ ଦିନ ଲାଗ୍ସି ଆର୍ କେତେ ମେହନତ ଲାଗ୍ସି? ଇଟା ଦିନେକେ 8ଟା 10ଟା ବି ଗଢ଼ି ହେବା ଯେ, ପିଟବାର୍ ଲାଗି ଟିକେ ଲେଟ୍ ଲାଗ୍ସି, ନେଲେ 8-10ଟା ନ ଗଢ଼ି ହେସି। ଆଚ୍ଛା, ବୋଇଲେ ଘରର୍ ସମସ୍ତେ ମିଶିକରି? ହଁ, ସମସ୍ତେ ଲାଗଲେ ଯାଏ, ଧନୀ ଲୋକଟା ନାଇଁ ସେ ଆଜ୍ଞା ଇଟା। ଇଟା ତୁମର ମୂଲରୁ ତୁମର ପେସା ହେ? ହଁ, ଆମର୍ ଇଟା ପେସା ହେ। କାମ କରି ଆଇଲେ, ଝନେ ଲୋକ ଆଇଲେ ବି 300 ଟଙ୍କା କମେଇ ଯିବେ। ଇଟା ସମସ୍ତେ ପରିବାର ଲାଗଲେ ଯାଏ। ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ଏଡ଼େ ବଡ଼ ଖରା ମାସରେ ଆଜ୍ଞା ମାନେ ଇଟା କେତେ ବଢ଼ିଆ ସୁନ୍ଦର ମାଟିରୁ କେତେ ସୁନ୍ଦର ଜିନିଷ୍ ବନେଇଛନ୍ ଇଟା। ହଁ, ଇଟା ଚୁଲା ଇଟା। ମାଟିରୁ କେଡ଼େ ସୁନ୍ଦର ଜିନିଷ୍ ମାନେ ବନେଇଛନ୍। ଇନେ ଦେଖବାର୍‌କେ ମିଲୁଛେ ମେହନତର ରଙ୍ଗ କେତେ ମଧୁର ହେ, କେତେ ମିଠା ହେ, କେତେ ସୁନ୍ଦର ହେ। ସବୁ ପାଇପ୍ ମାନେ ଲାଗୁଛେ ଏଠାନେ, ଯେନ୍ଟା କି ଲୋକମାନେ ହାତ୍ ବି ନାଇଁ ବୁଡ଼େଇ କରି ଢାକଟେ ଢାକି ଦେଇକରି ଆରାମରେ ଏନେ ପାଏନ୍‌କେ ୟୁଜ୍ କରି ପାରବେ। ତ ଜୀବନ ଜୀବିକାର କଥା ଏଠାନେ ଉଠୁଛେ। ମେହନତ କରିକରି ଦିନ ରାତ ଏକ କରିକରି ବିଚରେ ତାଙ୍କର ପେସା ହେଲା, ସେମାନେ ମାଟିରୁ ହାଣ୍ଡି ଗଢ଼ବେ, ଏଟା ତାଙ୍କର କାମ ହେ। ହଉ, ଧନ୍ୟବାଦ ଆଜ୍ଞା। ଖରାଦିନେ ମାଟି ପାତ୍ରର ବ୍ୟବହାରଟା ବହୁଳ ପରିମାଣରେ ବଢ଼ି ଯାଇଥିସି। ଯେହେତୁ ଆମେ ମାଟିର ମଣିଷ ହେ, ମାଟିରୁ ତିଆରି ହେବାର ପାତ୍ରରେ ବ୍ୟବହାର କରବାରଟା କୌଣସି ରୋଗ ବେମାର କିମ୍ବା କୌଣସି ଖାଦ୍ୟପେୟ ଏଥିରେ ଯଦି ଆମେ ବ୍ୟବହାର କରୁଥିମା, ପଚି ସଢ଼ି ଯିବାର ସମ୍ଭାବନା ନାଇଁ ଥାଏ। ପରିଶ୍ରମକେ ଦେଖିଲେ ପଇସାର ମୂଲ୍ୟଟା ବହୁତ କମ୍ ହେ। ମାଟିର ଗୁଣ ହେଲା ଶୀତଳତା ଆନବା, ଥଣ୍ଡା ପ୍ରଦାନ କରବା। ହେଥିର୍ ଲାଗି ଆମେ ଖରା ଦିନରେ ଥଣ୍ଡା ଜିନିଷ୍ ବ୍ୟବହାର କରବାଟା ସମସ୍ତେ ପସନ୍ଦ କରୁଛେ। ହଁ, ଇ ହାଁଡ଼ି ମାନେ ଯେନ୍ ଇଟା କେତେ ଦାମ ଲେଖାନ୍ ଇଟା ଅଛେ? ଏଟା 130 ଆଜ୍ଞା ଏଟା। ଇ ଜିନିଷଟା? ହଁ, ବଡ଼ଟା, ବଡ଼ ହାଁଡ଼ି ଏଟା, ଏଟା। ଇଟା 130 ଟଙ୍କା, ଇ ସାଇଜ୍ 130 ହେ। ହଁ, ହଁ। ଆରେ ଇ ଚୁଲା 60 ଟଙ୍କା। ଇଟା ଚୁହ୍ଲା, ଇଟା ହେଲା କାଠର ଚୁହ୍ଲା। ହଁ, କାଠର ଚୁହ୍ଲା। ଆମେ କାଠ ଲଗେଇକରି ଇଟାନେ, ଇଟାକେ ଚୁଇଲ୍ ଆକାରେ ବ୍ୟବହାର କରିପାରମା। ଆଉ ଇଟାକେ କାଣା କହେସନ୍? ଟଡ଼ିଆ କହେସନ୍। ଛୋଟ ଟଡ଼ିଆ ଏଇଟା, ଏଇଟା 40 ଟଙ୍କା ଲାଗ୍ବା। ଆଚ୍ଛା, ଇ ଟଡ଼ିଆର ଦାମ ହେଲା 40 ଟଙ୍କା। ଇଟା କେତେ ଫୁଟ ରହୁଛେ? କେତେ ଇଞ୍ଚ? ମାନେ, କେତେ ହେବା ରେ? ଗୁଟେ ଟିପ୍ ଟାଇପ୍‌ର ରହୁଛେ, କାଣେ ଟାଇପ୍‌ର ରହୁଛେ। ଆଉ ଇଟା ବଡ଼ ଟଡ଼ିଆ ଏ। ହଁ, ଏଇଟା ମଇଲି ହାତ ଟିକେ ଛୋଟ ଟିକେ। ଓ, ଇଟାର ଦାମ କେତେ ଏ? ଏଇଟା 70 ଟଙ୍କା। ଇଟା 70 ଟଙ୍କା। ଆଉ ଇ ମଠିଆ ଯଦି ନେମା? ଏଇଟା ଆଜ୍ଞା ଦୁଇ ପ୍ରକାର ମଠିଆ। ହଁ। ଏଇଟା ଟେପ୍ ବାଲା, ଏଇଟା 150 ଟଙ୍କା ଲେଖା ଏଇଟା। ଆଚ୍ଛା, ଇ ଟେପ୍ ବାଲା ମଠିଆ ଯଦି ଆମେ 150 ଟଙ୍କା ନେମା। ତାର କଭର ସାଙ୍ଗେ 150 ଟଙ୍କା। ଆଉ ପାନି ଯଦି ରଖିଦେମା, ଖରା ମାସେ ବି ଇଏ ଗରମ ପାନିକେ ବି ଥଣ୍ଡା କରିକରି ଆମେ ପିଇ ପାରମା। ଆରେ ସାଦା ମଠିଆ ଏଇଟା 110 ହେଲା, 100 ଲାଗୁଛି। ଆଚ୍ଛା, ଇଟା କହେବାରଟା 110 ହେ। ହଁ, 110। କିନ୍ତୁ ବିକବାରଟା 100 ଟଙ୍କା। ଆଚ୍ଛା, ଆଚ୍ଛା। ଗୁଟେ ମାଏଟ୍ ମୁଡ଼ାକେ ଗଢ଼ିକରି କେନ୍ତା ବଢ଼ିଆ ଆକାର ଦଉଛନ୍ କି ଆମେ ନିତି